ହାଏ ଫ୍ରେଣ୍ଡସ୍, ମୂଷା କେନ୍ତା ଲଗାମା ଦେଖୁନ୍। ଇଟା ମାନେ, ଇଟା ଗୁଟେ ମୂଷା ଲଗାବାର ଗୁଟେ ଯନ୍ତ୍ର ଏ। ମୂଷାକେ ଧରାଯିବା, ଇଟା ଗୁଟେ ପିଞ୍ଜରା ମୂଷାର, ଯେନ୍ଥିକି ଆମେ ମୂଷା ଯେନ୍ଟା ଖାଏସି, ଯେନ୍ ଜିନିଷ୍ ଖାଏସି, ସେଟା ଗୁଟେ ଦେମା ଏ ଭିତରେ, ମାନେ ଏ ପିଞ୍ଜରାର ଭିତରେ। ମୂଷା ଯେତେବେଲେ ଖାଇ ଆସ୍ବା, ସେତେବେଲେ ଭିତରେ ରହିଯିବା ବନ୍ଦ ହେଇକରି। ଦେଖୁନ୍, ଏଟା ମୁଇଁ କେନ୍ତା ମାନେ ଏଟା ସେଟିଂ କରୁଛେଁ। ଏନ୍ତା ଯଦି ଆପଣମାନେ ବି ମୂଷା ଯଦି ହଇରାଣ କରୁଛେ ଘରେ, ବେଲେ ଏନ୍ତା ଲଗେଇ ପାରବେ ମୂଷାକେ। ମୂଷା ହେଟା ଯଦି ଖାଏବା, ସେ ତାର୍ ଖାଏବାର୍ ଜିନିଷ୍କେ, ବେଲେ ଏନ୍ତା କରି ଲାଗିଯିବା ଏଟା। ବେଲେ ଆପଣମାନେ ଫିର୍ ଏନ୍ତା ଲଗେଇ ପାରବେ। ଦେଖୁନ୍, ମୂଷା ଗୁଟେ କେନ୍ତା ଲାଗିଛେ ମୂଷାଟା। କେନ୍ତା ଭିତରେ ଫସିକିରି ଅଛେ ଦେଖୁନ୍। ଇଟାକେ ମୁଇଁ ଏଛେନ୍ ରିଲିଜ୍ କରିଦେମି, ଇ ପଲାବା ଦୁସରା ଜାଗାକେ। ଆପଣମାନେ ବି ଏନ୍ତା ଲଗେଇ ପାରବେ। ଆଉ ଯଦି ମୂଷାକେ ନି ମାରବେ ବେଲେ ତ ବହୁତ ଭଲ୍ କଥା, କାଏଁ ଲାଗି ସେ ଜୀବଟିଏ, ତାର୍ ପେଟର୍ ଲାଗି ହିଁ ଯେନେ ଯେନ୍ଟା ପାଏଲା ଖାଏବା ସେ। ବେଲେ ଆମେ ଲଗେଇ ପାରଲେ ତାର୍ ସେଫ୍ଟି ଲାଗି ଫେର୍ ଦୁରିଆକେ ନେଇକରି ଛାଡ଼ି ଆସ୍ମା, ବେଲେ ସେ ତାର୍ ଜୀବନ ବି ରକ୍ଷା ହେଇଯିବା, ସେ ଅଲଗା ଦେଇ ରହେବା ସେ। ଦେଖୁନ୍, ଲାଗିଯାଇଛେ, ମୁଇଁ ତାକେ ଏଛେନ୍ ବାଟ୍ ଖୋଲିଦେମି ବେଲେ ପଲାବା ଡେଗିକରି। ବହୁତ ଡରି ଯାଇଛେ ମୂଷାଟା, ଦେଖୁନ୍ କେନ୍ତା ଡରେ ଥରି ଯାଉଛେ ଡରେ। ବେଲେ ଏଛେନ୍ ମୁଇଁ ତାକେ ଖୋଲବି। ତାକେ ଏନ୍ତା କରି ଧରିକରି ଟେକି ଦେମା ଏନ୍ତା ବେଲେ ବାଟ୍ଟା ଖୁଲିଯିବା। ଦେଖୁନ୍, ଟେକୁଛେ ମୁଇଁ, ବାଟ୍ ଖୁଲିଗଲା। ଦେଖୁନ୍, ମୂଷା ବାହାରଲା, ଜମ୍ପ ମାରଲା, ପଲାଲା। ଦେଖୁନ୍, ଡେଗି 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 ପଲଉଛେ ସେ, ହେଟା ଭାଗିଦେଲା। ଯଦି ଭିଡ଼ିଓଟା ଭଲ୍ ଲାଗଲା, ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ ଭିଲ୍ କରିଦେବେ।